ଏ ଦେଖ, ଆଗ, ଏ ଦେ, ଦେ। ହଁ, ହଁ, ମାର। ହେନ୍ତା ରେ ବେଲା, ଆମର୍ ଗାଁ ଆଡ଼େ ଆମେ ଟକଲା ଆଡ଼େ ଯାଇ ହେନ୍ତା ମାରସୁଁ। କେନ୍ତା କରି ମାରସ? ଆ ଦେଖ। ହେନେ ମନ ନାଇଁ ବୋଲୁଛେ। ବେଲେ କେନ୍ତା ମୁଡ଼ିଆ ମାରମି? ପେଟି ଲାଗି ଯାଉ। ଆଁ? ପେଟି ଲାଗି ଯାଉ। ଦେଖ କହୁଛେ ଫେର୍ ନି ବାନି। ପେଟି ଲାଗି ଯାଉ ବୋଲେ ହେଟା ମୁଇଁ ନି ଜାନି ଭାଇ, ଜାନି କି ଜାନି ପଏଣ୍ଟ କରିଛେ ହେଟା। ହଁ। ନାଇଁ, ନାଇଁ ଶିଖେ ନା ପଢ଼ିଛେ। ନବୀନ ଶିଖେଇଛେ। କେ ମତେ କେତେ ପଢ଼ିଛି ବଲ? ଆଁ? ମୁଇଁ ଦୁଇ ପା ପଢ଼ିଛେ। କେତେ? ଦୁଇ ପା। ହଏ, ଜହ ଯେନ୍ ଘିସି ଯା। ହେତିଲେ ମୁଇଁ ଦୁଇ ପା ନ ପଢ଼ଲି। ହଁ, ଠିକ କଲୁ। ଏ ଦେ ମୁଡ଼ିଆ ମାରୁଛେ ଦେଖେ। ମାର। ନବୀନ। ଜାନିଛେ ରେ, ଜାନିଛେ। ଏ ଦେଖ। ହଏ ଗୋ ଦୂତୀ, ହେନ୍ତା କରି ମୁଡ଼ିଆ ମାରସନ୍? ହେ ପଚାଡୁ। କାଁ? ଏ କେରଚି। ଦତରା ନି ବଲବୁ। ଶୁନ ତ, ଦତରା ନି ବଲବୁ। ବାଇ ଚାନ୍ସ ତମର ଘରକେ ଯଦି ଚୋର୍ ହାର ଆଏସନ୍, ମତେ ନେଇକରି ଶୁଆବୁ। କାଁ କରବୁ? ଖାଇ ପିଇ କରି ଶୁଇଥିମି। ବେଲେ କେନ୍ତା ହେବା? ମୋର୍ ଦାଁତ ଗିଜରି କରି ଥିବା କି ନି? ଚୋର୍ ମାନେ ଆସଲେ ଗଣେଶର ହସୁଛେ ରେ ବଲବେ ଆର୍ ପଲାବେ। ସତେ। ହଁ, ବେଲେ ଆ ଦେ କହଲା ପିଠି ଆଡୁ ବୋଲା ପଚରା। ପିଠି ଆଡୁ ନି ବଲି ରେ କେରଚି। କାଁ ବଏଲୁ? ପେଟି ଲାଗି କରି ବଏଲି। ବେଲେ କର୍ ମାରି କରି। ହଏ, କର୍ ମାରି। ଆ ଫାଲ୍ ଲାଗୁ। ବେଲେ ଇ ଫାଲ୍। ହଁ, ହେଟା ଲାଗୁ। ଆଗେ ଉଠୁ, ମୁଡ଼ିଆ ମାରବି ଗୋ, ଉଠୁ, ତୋରଟା ହେବା। ହା ଦେ ହେବା ଗୋ, ଉଠୁ, କାଁ କରି ହେନ୍ତା ହଉଛୁ ଗୋ? ଆ ଦେ, ଆ ଦେ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ। ଦେଖ ତ ଗୋ। ହଏ, ତୁଇ ପାଏନ୍ ପିଇଯେ ତୋତେ ଗୁରସ୍ ହେବା। ହଏ, ଦେଖ ତ ଗୋ, ମୁଇଁ କାଁ ପାଏନ୍ ପିଇଛି, ହେ ପୁଛେ। ମନ୍ ନୁ ତ ନି ଗଲା କାନୁ। ଦେ, ମତେ ଦେ। ହେଲା? ହେଲା କେ? ଜହ ନାଇଁ ପି, ଛୁଆକୁ ଝାଡ଼ା ହେବା। ନା ଗୋ ପିଲା। ହଁ। ଯେ କେଡ଼େ କବାର ପଲା ଡାକଲୁ ପିଲା? କେଡ଼େ କବାର ବୋଲୁଛ? ହଁ। ବାବୁରେ। ଓ! ମୋର୍ ମନର କଥା ତୁଇ ନାଇଁ କହିଦେବା? କାହାକେ? ଦୂତୀକେ। କହେବାରଟା କହିଥିତି। ହଁ। କାଁ ବଲବା କାଁ ନାଇଁ ବୋଲିକରି ହେଥିଲାଗି ତୋତେ ଅପେକ୍ଷା କରିଛେଁ। ହେନ୍ତା କାଏ? ବଲେ କିଏ କହେବା? ତୁଇ କହ। ମୋରଟା ମୁଇଁ କହେବାକେ ପଡ଼ବା? ହଁ, ହଁ। ଯାହାଟା ସେ କହେମା ଆଜି। ହେନ୍ତା କାଏ? ହଁ। ମାମୁ ଗୋ। ଓ! କୁଫର କାଲିଆ ମୋର ମୟୂର ଚୁଲିଆ। ଗୋପର କାଲିଆ ମୋର ମୟୂର ଚୁଲିଆ, ଏ ତୋର ମୁଡ଼େ ମଜୁର ଚୁଲ ଖୁଚି ଦେତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ଗୋପର କାଲିଆ ମୋର ମୟୂର ଚୁଲିଆ, ଗୋପର କାଲିଆ ମୋର ମୟୂର ଚୁଲିଆ, ଏ ତୋର ମୁଡ଼ା ମଜୁର ଚୁଲ ଖୁଚି ଦେତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କଲା ଦିକେ ସଜେଇ ଦେତି। ଦିସ୍ମି। କାହାକେ? ଇଟା ମତେ ବେଲେ। ନାଇଁ, ରାଗ ନି ଗୋ ମା। ହେଁ? ମୁଇଁ ତତେ ଭଲ ପାଏସି। ହେନ୍ତା କେ? ମାମୁ ଗୋ, କପାଲେ ମଖାମି ଚନ୍ଦନ, ଭାଙ୍ଗି ଖୁଏମି ତତେ ପାନ। ପିନ୍ଧାମି ପାଟ ପୀତାମ୍ବର, ଆଖି କଜଲ ଗାର। କପାଲେ ମଖାମି ଚନ୍ଦନ, ଭାଙ୍ଗି ଖୁଆମି ତତେ ପାନ। ପିନ୍ଧାମି ପାଟ ପୀତାମ୍ବର, ତୁଇ ଆଖି କଜଲ ଗାର। କହ ରହ ସୁନା ଘଡ଼ିରେ ତୋର ପାଶେ ବସି କରି, କହ ରହ ସୁନା ଘଡ଼ିରେ ତୋର ପାଶେ ବସି କରି। ଏ ତୋର କଲି କଥାଟା ଶୁଣୁଥିତି ରେ। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ମଧୁମାଲତୀ ଫୁଲେ ରେ କାହ୍ନୁ, ତୋର କଲା ଦିହିକେ ସଜେଇ ଦେତି। ଆଗୋ ଦୂତିକା ବଇଲେ ନନ୍ଦର ବାଲ, ନିଶା ରାତି ମତେ କୁପା ଡାକିଲ। ଦୂତିକା ବଇଲେ ନନ୍ଦର ବାଲ, ନିଶା ରାତି ମତେ କୁପା ଡାକିଲ। ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ରଙ୍କା ଅବତାର ଯହିଁ ପାଇଁ କି ଗୋପା ଚୁଡ଼ି ତୁଳେ। ଆଗ ଆଜ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଏ ଧନରେ ଆଜ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଆ ସଜନୀ ଗୋ, ଦୂତିକା ଗୋ, ଧନମାଲି ମତେ ଗୋପୀମାନେ ହେଲେ ନାହିଁ। ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାହିଁ। ଦୂତୀ ଗୋ। ଓ! କାଲି ଯମୁନା କୂଳେ 16 ସହସ୍ର ଗୋପୀଙ୍କ ମଧ୍ୟରେ ତମର ପରାର ସୁନ୍ଦରୀ ଭୁଆସେନଟେ ଦେଖିକରି ମୁଇଁ ଭଲ ପାଉଛେ। ଏମାନଙ୍କୁ ଟିକେ ଆଇନ ଦେବ ଯ। ଆଜ୍ଞା, ଇନେ ଏକସିଆ ଘରକେ ଆଇଛ, ଇନେ ଛୁଆ ପିଲା ଛୁଆମାନେ ହେଇଛନ୍ତି ଆଇଛ ଯେ, ହେ କଥା କାଁଥି ଲାଗି ଏତେବେଲେ ନି କହେବାର୍? ହାଁ? କାଁଥି ଲାଗି ନି କହେବାର୍? ହେଟା କର୍ମୁ କି ନାଇଁ କରୁ ଯେ ତମେ ଶୁନୁଛ? ଟାଇମ୍, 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 କାଣା ଟାଇମ୍ ଦଉଛେ? ବାବୁ ହେବା କି ନନୀ ହେବା ଯେ ନା ଦେଇ ସାଇଲେନ। ହଁ। ହଁ? ହଁ। ବାବୁ ହେବା କି ନନୀ ହେବା ପହେଲା ଦେଖ, ତାପରେ ନା ଦେମା। ତୁମେ କାଁ ହେନ୍ତା ହଉଛ? ଚୋକେଇ ନି ଖାଇବା, ଫୁଡୁ ଦଉଛ ମିଠା। ତ ବାବାରେ। ହଁ? ହଁ, ହଁ। ଏ ବାବୁ। ଓ! କାଣା ହେଇଛେ? ହଁ, ହଁ। ଆମର ଦାଦା ଜଣେ ଆସିକରି ବେଶ, ବେଶ। କିଛି ଭାରତୀୟ ମୁଦ୍ରା ପ୍ରଦାନ କଲେ। ହଁ। ଆଉ ଜୟ ଭୀମର ଗୀତଟେ ଗାଇଦେବ ବୋଲିଛନ୍। ବେଶ, ବେଶ। ଗାଇଦେବାକେ ପଡବା। ଗାଇବାକେ ପଡବା। ହେନ୍ତା କେ? ଆରେ ବାବା ସାହେବ ଲାଗି ସିନା ଆରେ ବାବା ସାହେବ ଲାଗି ସିନା ଦେଖଲୁ ସୁଖର ଦିନରେ ମୋର ଧନ, ମୋର ଧନ। ଆର୍ ତାର କଥାକେ ମନେ ଘାଏ ପକାନ। ଆର୍ ତାର କଥାକେ ମନେ ଘାଏ ପକାନ। ତ ସଖା ହୋ, ଆଜି ସେଇ ବାବା ସାହେବର ଲାଗି ଆମର ଏଇ ମାନବ ସମାଜ ଦଳିତ ସମାଜ ବହୁତ ଭଲସେ ଅଛେ। ଅଛୁଁ। ଯେନ୍ତା କି ଆଗରୁ ଯେତ୍କି ଗୁଲଗୁଲା ହିସାବେ ରହିଥିଲେ, ହଁ, ହଁ। ଏଛିନ୍ ଆର୍ ହେନ୍ତା ନାଇନ ପିଲା। ନାଇନ, ନାଇନ। ଏଛିନ୍ ବହୁତ ବଢ଼ିଆ ଅଛେ। ଯାହା ବି ହଉ, ସେଇ ବାବା ସାହେବର ଲାଗି ବୋଲି ହଁ, ହଁ। ତାଙ୍କର ନାଁରେ ଆଜି ଟିକେ ଗାଇବାକେ ପଡ଼ବା। ବେଶ, ବେଶ। ନାଇଁ କେଁ? ଆରେ ବାବା ସାହେବ ଲାଗି ବୋଲି ବାବା ସାହେବ ଲାଗି ସିନା, ବାବା ସାହେବ ଲାଗି ସିନା, ଦେଖଲୁ ସୁଖର ଦିନରେ ମୋର୍ ଧନ। ଆର୍ କଥାକେ ମନେ ଘାଲ ପକାନ। ତାର୍ କଥାକେ ମନେ ଘାଲ ପକାନ। ବାବା ସାହେବ ଲାଗି ସିନା। ବାବା ସାହେବ ଲାଗି ସିନା, ଦେଖଲୁ ସୁଖର ଦିନରେ ମୋର୍ ଧନ। ତାର୍ କଥାକେ ମନେ ଘାଲ ପକାନ। ତାର୍ କଥାକେ ମନେ ଘାଲ ପକାନ। ତାର୍ କଥାକେ ମନେ ଘାଲ ପକାନ। ତ ବାବୁରେ, କେନ୍ତା କରୁଥିଲେ ଜାନିଛୁ? କେନ୍ତା କଲେ? ଆର୍ ପଜାଡ଼େ ତୋର୍ ତାଲବଟା ମୁଇଁ ପାତୁଲ ବାନ୍ଧି। ରାତ ସାରା ତା ଝୁମରା ନାଇଁ ତତେ କାନ୍ଦି କାନ୍ଦି। ସଖା ହୋ। ଆମର ପଜାଡ଼େ ତାଲବଟା ବନ୍ଧା ହଉଥିଲା, ହଁ, ହଁ। ମୁହେଁ ପାତୁଲ ବନ୍ଧା ହଉଥିଲା ବାବୁ। ବେଶ, ବେଶ। କେଡ଼େ ଦୁଃଖର କଥା ବାବୁ। ହଁ, ହଁ। ଆର୍ ପଜାଡ଼େ ତୋର ତାଲବଟା ମୁହେଁ ପାତୁଲ ବାନ୍ଧି। ରାସରତା ଝୁମରା ନାଇଁ ସତେ କାନ୍ଦି କାନ୍ଦି। ବାବା ସାହେବ ଲାଗି ବୋଲି। ବାବା ସାହେବ ଲାଗି ବୋଲି ଦେଖଲୁ ଦୁଃଖ ଦିନରେ ମୋର୍ ଧନ, ମୋର୍ ଧନ। ଏକ୍ଚୁଆଲି, ସେ ବାବା ସାହେବର କଥା ଯିଏ ଜାନିଥିସି, ହଁ। ତାର ଏକା ମନେ ପଡ଼ସି। ବେଶ, ବେଶ। ଆର୍ ତାର କଥାକେ ମନେ ଘା ପକାନ। ତାର କଥାକେ ମନେ ଘା ପକାନ। ସମିଆ ଟିକେ ଦେଖବାକେ ପଡୁଛେ। ହଁ, ହଁ। ନାହେଲେ ଏନ୍ତା କରି ସକାଲ ବି ପାଇଯିବା, ବାବା ସାହେବର ଗୀତ ହେନ୍ତା ଅଛେ। ତେଣୁକରି କାଁ ବୋଇଲ? 3 ବାଜଛେ, ତ ଟିକେ ଝଲକ ଯିବାକେ ପଡବା। ହଁ, ହଁ, ହଁ। ଟିକେ ବାକି। ହଁ। ଆର୍ ବାବା ସାହେବ ଆମ୍ବେଦକରକେ, ଆର୍ ବାବା ସାହେବ ଆମ୍ବେଦକରକେ, ଆର୍ ଝୁରେ ଜଗତ, ଝୁରେ ଜଗତ, ଝୁରେ ଜଗତ। क्या बात, क्या बात रे ବିରାଟ କୋହଲି। ଆର୍ ଅଲିଭା ଦୀପନେ ବାବା ସେ ଝଲକି ଗଲେ ତ। क्या बात, क्या बात ବିରାଟ କୋହଲି, କୁଦ୍, କୁଦ୍, କୁଦ୍। ଏନ୍ତା ବିଶ୍ୱ ବ୍ରହ୍ମାଣ୍ଡେ, ହଁ। ପୃଥିବୀରେ ଏନ୍ତା ନାଁ ନେଇନ, ହଁ, ହଁ। ଏନ୍ତା ଜାଗା ନେଇନ। ବେଶ, ବେଶ। ଏନ୍ତା ଜାଗା ନାଇଁ ନ। ହଁ, ହଁ। ଯେନ୍ ଜାଗାରେ ବାବା ସାହେବର ଫଟୋ ନାଇଁ ନ। ନାଇଁ ନ। ଯେନ୍ ଜାଗାରେ ବାବା ସାହେବର ମୂର୍ତ୍ତି ନାଇଁ ନ। ବେଶ, ବେଶ। ଆର୍ ଯେନ୍ ଜାଗାରେ ବାବା ସାହେବଙ୍କର ନାଁ ନାଇଁ ପଡ଼ବାର ବୋଲିକି ଏନ୍ତା ଜାଗା ନାଇଁ ନ ବାବୁ। ଆଚ୍ଛା। ତେଣୁ କରି, ହଁ, ହଁ। ସାରା ବିଶ୍ୱ ବ୍ରହ୍ମାଣ୍ଡ, ସାରା ପୃଥିବୀରେ ସେ ବାବା ସାହେବଙ୍କର ନାଁ ଅଛେ ପିଲା। ହଁ। ନାଇଁ କେଁ? ଆର୍ ବାବା ସାହେବ ଆମ୍ବେଦକରକେ ବାବା ସାହେବ ଆମ୍ବେଦକରକେ, ବାବା ସାହେବ ଆମ୍ବେଦକରକେ, ଝୁରେ ଜଗତ, ଝୁରେ ଜଗତ, ଝୁରେ ଜଗତ। ଅଲିଭା ଦୀପ ନେ ବାବା ହୋ ଝଲକି ଗଲ ତ। ଅଲିଭା ଦୀପ ନେ ବାବା ହୋ ଝଲକି ଗଲ ତ। ଅଲିଭା ଦୀପ ନେ, ଅଲିଭା ଦୀପ ନେ ବାବା ହୋ ଝଲକି ଗଲ ତ। ତେଣୁ କରି ବାବୁରେ, ଆଜ୍ଞାମାନଙ୍କୁ ମୋର ଅନୁରୋଧ, ହଁ। ଏଛିନ୍ ଆମର ଲୀଳା ଆରମ୍ଭ ହେଇଯାଉ। ତାପରେ ସକାଳ ପୁଆକେ ଯେତେ ବାବା ସାହେବର ଗୀତ ଗାଏମା, ବେଶ, ବେଶ। ସମ୍ବଲପୁରୀ ବି ଗାଏମା। 10 ବଜେ ଦେମା। 10 ବଜେ ଦେମା। ନାଇଁ କାଏଁ? ଯାହା ବି ହଉ, ଯେହେତୁ ଆମର ସମାଜ, କରେଣ୍ଟ ବାର କରିଦେବେ। ଆମର ଗାଁ ପାଖେ, ହଁ। ବଲାଙ୍ଗୀର ପାଖେ ଯେହେତୁ, ସେଟା ଫେର କାହାର କଣ୍ଟାକ୍ଟ ବୋଇଲେ ଆମର ଏମଏଲଏ ମିନିଷ୍ଟର ୟୁଟ୍ୟୁବ ଗାମା, ଗାମା, ଇଆଡ଼େ ସମିଆ ପଲଉଛେ, ଗାଇଦେମି ହେଲା। ତ ବାବୁରେ, ତୁଇ ଘରକେ କହିଦେବାକେ ପଡ଼ବା। ହଁ, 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 ହଁ। ଯେ ତୁଇ ବି ଟିକେ କହି ଲାଗବୁ ମୋର୍ କଥା। କିଏ? ତୁଇ। ମୁଇଁ କାଁ ହେଲା କହି ଲାଗମି? ଟିକେ ଭାଇ, କହିଦେ। ମତେ ଭାଗ ଦେବୁ ଭାଗ। ନାଇଁ କହୁ। ହଏ, ଖାଇ ଖୁଆ ସାରିଲେ ଛାଡ଼ି ଦେବୁ ଯେ କିଏ ଖାଇବା? ମୋର୍ କଥା ମୁଇଁ କହେମି। ହେନ୍ତା କେଁ? ଇ ତୁତି ଆଣି ଦେ ଗୋ, ତୁତି ଆଣି ଦେ। ଇ ତୁତି ଆଣି ଦେ, ଇ ତୁତି ଆଣି ଦେ, ଗାଈକେ ମୋର ଗୋ। ଆଜେ ମୋର୍ ଗଲାର ହାର, ଗଲାର ହାର ରେ ମୋର ଅତି ନିଜର। ଦୁତି ଆଣି ଦେ ରାନୀକେ ମୋର, ସୁନା ଆଣି ଦେ ଧନକେ ମୋର ରେ। ସେ ମୋର ଅତି ନିଜର, ମୋର ଅତି ନିଜର, ମୋର ଗଲାର ହାର ଗୋ। କିଏ ବାବୁ? ତୁତିକେ ମୁଇଁ ଡାକି। କିଏ? ଗୁଟେ କଥା କର ରେ, ଗାଁର ସେ ଚିରି ଦିଅ, ଦି ଫାଲ ଦିଅ। ଶୁନ ତ, ମୁଇଁ ଡାକିଛେଁ ତୁତିକେ। ପହେଲା ମୁଇଁ କହି ସାରମି ଆର୍ ତୁଇ କହେବୁ। ଆଘ ମୁଇଁ କହେମି। ଆଘ ମୁଇଁ କହେମି ତମକୁ। ଆଘ ମୁଇଁ କହେମି। ଦୁତି ଗୋ। ଡବା ଖାଉଛନ୍ ଯେ। ହଁ, ତାକୁ ଗୁଟେ ଗୁଟେ, ମତେ ଦୁଇଟା ଦେବ। ଦୁଇଟା ଦେବେ ତତେ। ଆମକୁ ଗୁଟେ ଗୁଟେ। ଦେଖ, ଦୁଇଟା ଅଛେ କି ନାଇଁ? ଇଟା ପୁରା ଦୁଇଟା ଗୋ। ଆମର ମାଲିକ କାଏଁ ଯେ ହେଟା? ହଏ। ତୁମେ ଫେର ଆସ। ହେ, ପଛେ ଆଇବେ। କେନ୍ତାକୁ ନିଆକେ? ଆର୍ ଘାରୁଛି ମଦନ ଥାବେ ନାଇଁ ମନ, ମୋର ଥାବେ ନାଇଁ ମନ। ଘାରୁଛି ମଦନ ଥାବେ ନାଇଁ ମନ, ମୋର ଥାବେ ନାଇଁ ମନ। ନିଜର, ଅତି ନିଜର। ଦୂତୀ ଗୋ, ଆଗୋ ତାର ଲେଖେ ସୁନ୍ଦରୀ ମୁହିଁ, ତାର ଲେଖେ ସୁନ୍ଦରୀ ମୁହିଁ, ଇ ସଂସାରେ ନାଇଁ ଥିବେ କେହି ବୋ, ନାଇଁ ଥିବେ କେହି। ଏ ବାବୁ, ମୁଇଁ ଯେ ଆଜ୍ ବାବୁରେ, ହଁ, ହଁ। ଛୋଟରୁ ବଡ଼ ହେଇଗଲି ପିଲା। ହଁ। ଇ ଚାରି ଦିନ କିନ୍ଦ୍ରି ଆସିଲି ନହେଲେ। ହଁ, ହଁ। ହେନ୍ତାଟା ନାଇଁ ଦେଖବାର୍। ନାଇଁ ଦେଖବାର୍। ନାଇଁ ଦେଖବାର୍। ତତେ ଛେଲଚରା, ଛେଲଚରା ଏନ୍ତା ଲାଗୁଥିବା। କାଁ ହେଲା ଯେ ହେନ୍ତା ଲାଗବା? ହଏ। ମୁଇଁ ତ ଗାଏ ଚରୁଆ ଲୋକ୍, ଛେଲଚରା ଏନ୍ତା କେନ୍ତା ଲାଗବା? ନାଇଁ, ନାଇଁ, ମେଢ଼ି ଚରା ଏନ୍ତା ଲାଗୁଥିବା। ଆଗୋ ତାର ଲେଖେ ସୁନ୍ଦରୀ ମୁହିଁ, ଓକେ, ଓକେ। ଗାଇମି, ଗାଇମି। ଭୀମ ଭାଇଙ୍କର ଗୀତ, ଭୀମ ଭାଇଙ୍କର ଗୀତ ତ? ଠିକ୍ ଅଛେ ଆଜ୍ଞା, ଗାଇଦେମା। ଆଗୋ ତାର ଲେଖେ ସୁନ୍ଦରୀ ମୁହିଁ। ଆଚ୍ଛା। ଇ ସଂସାରେ ନାଇଁ ଥିବେ କେହି ଗୋ, ନାଇଁ ଥିବେ କେହି। କେତେ ଦିନ ଧରି ସେ ବିଧାତା ଗଢ଼ିଛେ, କେତେ ଦିନ ଧରି ସେ ବିଧାତା ଗଢ଼ିଛେ। ଏ ଧନ୍ୟ ଧନ୍ୟ ସେ କାରିଗର ଗୋ। ଧନ୍ୟ ଧନ୍ୟ ସେ କାରିଗର ଗୋ। ସେ ମୋର ଅତି ନିଜର, ଅତି ନିଜର, ସେ ମୋର ଗଲାର ହାର ରେ। ଆଗୋ ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କହ କାହାଠାରେ ବଳିଛି ମତି, ତା ପାଶକୁ ଯିବି ମୁଁ। ଆଗୋ କହିବି ବଚନ ମୋହିବି ତା ମନ, କଲା କାହ୍ନୁ ବାପ ଧନ ଗୋ ନୀଳମଣି ଗୋ। ସୁନା ତୁମାଙ୍କୁ ଦେବି ଭେଟାଇ ନୀଳମଣି ଗୋ। ଓହୋ! ବାବୁରେ। ଓ! ଭେଟେଇ ଦେମି ବୋଲିଛନ୍ ପିଲା। ହଁ, ହଁ। ତ କହିଦେମି। କହିଦେ। ଆଗୋ ଶ୍ରୀକୃଷ୍ଣ ବୋଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତ, ବିଶେଷ ଅଟନ୍ତି ରାଜଦୁହିତ, ତା ପାଶକୁ ଦୂତୀ ଚଳ ତୁରିତ ମୋଟେ ରାଜତ। ଆଗୋ କହିବୁ ବୁଝାଇ, ମତେ ଆଣିଦେବୁ ରାଇ। ଆଚ୍ଛା। ସଜନୀ ଗୋ, ସଜନୀ ଗୋ, ମୁଇଁ ତ ରାଧାର ସେ ବାଇ। ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ମତେ ଅନଙ୍ଗ ଦେଲାଣି ଦହି। ମାମୁ, ଇ ପିଲା ସେ ରାଧା ଲାଗି ଏନ୍ତା ହଉଛେ ନି କେଁ? ହଏ, ହଏ, ହଏ। ଯେ ଗୁଟେ କଥା କର। ହଁ। ଇଆଡ଼େ ସାଡ଼େ ତୁଇ ନି ହ। ହଁ, ଯେ କାଣା ଧରମି ହେଁ। ଉଠଲେ ପିଆବୁ ଏକାତେ। ମନ ମାଲିକ, ମୋର ରୋଜା ଗୋ। ଉଠଲା ବେଲେ ପିଆବୁ। ଧେକି ଦି ଧୋ କଲେ ନେ ଗୋ ବା। ମୋର୍ ସୁନା ରେ। ଏ ବା, ମତେ ନୁରୁଥିଲୁ ଗୋ ବା? ପିରେ। ମୋର୍ ସୁନା ରେ। ଏ ବା, ତୋର୍ ବାପାକେ କହେବୁ, ମତେ ଶାଢ଼ୀ ଖଣ୍ଡେ ଘିନି ଦେବା। ନାଇଁ ଗୋ। ତୋତେ ଛୁଆ ଛୁଆ ପ୍ୟାଣ୍ଟ ସାର୍ଟ ସାରେ ଘିନି ଦେବି। ଆହା ବାପ ଧନ ରେ ମୋ ଦିନା ନି କାନ୍ଦ ରେ ପୁଅ, ନି କାନ୍ଦି ମାଗୋ। କାନ୍ଦୁଛେ କା? କାନ୍ଦୁଛେ କା? ଭୁକେ ହେଲାନ, ପିଏଇ ଦେ ଟିକେ। ଦୂତୀ ଗୋ। ଓ ବା। ଯେନ୍ ଦିନୁ ମୋର୍ ରାଧାମୀକେ ଦେଖିଛେଁ, ହଁ। ଦେଖିକିରି ଭଲ୍ ପାଉଛେଁ, ହେମାନଙ୍କୁ ଟିକେ ଆନି ଦେବ ଯୋ। ମାମୁ, ଓ। ଟାଇମ୍ ବି ସରି ଯାଉଛି। ହଁ, ହଁ। ମା ଘରେ କହୁଛନ୍, ହଁ। ଆର୍ ଲମ୍ବା ଚଉଡ଼ା ନାଇଁ କରୁ, ହଁ, ହଁ। କୁଞ୍ଝଟେ କର୍ମା, ହଏ। ଯିମା। ଚାଲ୍, ଚାଲ୍। ଠିକ୍ ଅଛେ ବାବୁ, ତୁମେ ଯ। ମା ମାନେ ଯେନ୍ଟା ଡାକିଛନ୍, ଯେନ୍ଟା କହୁଛନ୍, ତାକର୍ ହିସାବେ ଚଲମା, ଆମର୍ ହିସାବେ ଚଲବାର୍ ନାଇଁ ନ। ବେଲେ ଆଗକେ ବଢ଼ମା। ହଁ, ଯେ ହଁ। ଗୁଟେ କଥା, ଟିକେ ଆମର ଆଜ୍ଞା ଜଣେ ଆସିକରି, ହଁ। କିଛି ଟଙ୍କା ଅର୍ପଣ କରିଛନ୍। ବେଶ, ବେଶ। ଖାଲି ଭୀମ ଭୋଇଙ୍କରଟା ପଦେ ଗାଇଦେବ ବୋଲିଛନ୍। ହଁ, କୁଟ, କୁଟ। ଟିକେ ବାଇରେ ଗାଇଦେମା। କୁଟ। ନାଇଁ କେଁ? ହଁ। ତ ବାବୁରେ, ଯେତେବେଲେ ଭୀମ ଭୋଇ ବିଶ୍ୱ ବ୍ରହ୍ମାଣ୍ଡରେ 1885 ମସିହାରେ ଯେତେବେଲେ ଜନ୍ମ ଗ୍ରହଣ କରିଥିଲେ, ଆଚ୍ଛା, ଆଚ୍ଛା, ଆଚ୍ଛା। ସେଇ ସମୟରେ ବାବୁରେ ଜଗତର ଲୋକକେ ବୁଝେଇଥିଲେ। ଆଚ୍ଛା, ଆଚ୍ଛା। ଭୀମ ଭୋଇଙ୍କର ଧର୍ମ ହଉଛେ ଅଲେଖ ଧର୍ମ। ଅଲେଖ ଧର୍ମ। ତ ଭଲ ରାସ୍ତାରେ ଚାଲ, ଭଲ କର୍ମ କର, ହଁ, ହଁ। ବୋଲିକରି ଯେତେବେଲେ ବୁଝେଇଥିଲେ, ବେଶ, ବେଶ, ବେଶ। ତ ଜଗତର ଲୋକ ଯେତେବେଲେ ନାଇଁ ବୁଝିଥାଇ ବାବୁ, ହଁ, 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 ହଁ। ତ ଭଗବାନକୁ କହିଥିଲେ ଭୀମ ଭୋଇ। କାଁ ବୋଇଲେ? କାଁ ବୋଇଲେ? ହଁ, ହଁ। ଆର୍ ଶୂନ୍ୟ ରହି ଗୁରୁଦେବ ଭିଆଣ କରିଛ। ଆର୍ କଲି ପୁରୁଷକେ ପ୍ରଭୁ ଜାତ କରିଅଛ। ଏ କଲି କାଲ ଦେଖି କରି ଡରି ମରୁଛେ। ତୁମେ ଆସ ହୋ ଗୁରୁ ଅଲେଖ। क्या बात! ମୁଇଁ ଟାକି ରହିଛେ। ହଁ, ହଁ। ତୁମେ ଆସ ହୋ ଗୁରୁ ଅଲେଖ। ମୁଇଁ ଟାକି ରହିଛେ। ଛାଡ଼ି ଦେ। ଶୂନ୍ୟ ରହି ଗୁରୁଦେବ ଭିଆଣ କରିଛ। କଳି ପୁରୁଷକେ ପ୍ରଭୁ ଜାତ କରିଅଛ। ଶୂନ୍ୟ ରହି ଗୁରୁଦେବ ଭିଆଣ କରିଛ। କଳି ପୁରୁଷକେ ପ୍ରଭୁ ଜାତ କରିଅଛ। କଲି କାଲ ଦେଖି କରି ଡରି ମରୁଛେ। ତୁମେ ଆସ ହୋ, ତୁମେ ଆସ ହୋ, ତୁମେ ଆସ ହୋ ଗୁରୁ ଅଲେଖ, ମୁଇଁ ଟାକି ରହିଛେ। ତୁମେ ଆସ, ତୁମେ ଆସ ହୋ ଗୁରୁ ଅଲେଖ, ଟାକି ରହିଛେ। ବାବୁରେ, ସେ ସନ୍ତ କବି ଭୀମ ଭୋଇ ଆର୍ ଗୁଟେ କଥା କହିଥିଲେ ପିଲା। କାଁ ବୋଇଲେ? ଆର୍ କଳି ପୁରୁଷ ହେଲାଣି ମହାବଳିଆର, ତା ଲାଗି ସଂସାର ହେଲା ନାରକାର। ଏ ତୁମେ ନ ରଖିଲେ ପ୍ରଭୁ ନାହିଁ ଅନ୍ୟ ଗତି, ତୁମେ ନ ରଖିଲେ ପ୍ରଭୁ ନାହିଁ ଅନ୍ୟ ଗତି। ତୁମର ଏ ଭକ୍ତ କୁଳ ଯିବେ ସତେ। ପରା। କଳି ଯୁଗେ ତୁମେ ପ୍ରଭୁ ଆସି ନିଜେ କର, କଳି ଭାଙ୍ଗି ତୁମେ ପ୍ରଭୁ ସତ୍ୟ ଉଦୟ କର। କଳି କାଳ ଦେଖି କରି ଡରି ମରୁଛେ, ଡରି ମରୁଛେ, ଡରି ମରୁଛେ। ତୁମେ ଆସ, ତୁମେ ଆସ ହୋ, ତୁମେ ଆସ ହୋ ଗୁରୁ ଅଲେଖ, ଡାକି ରହିଛ। ତୁମେ ଆସ ହୋ ଗୁରୁ ଅଲେଖ, ତୁମେ ଆସ ହୋ ଗୁରୁ ଅଲେଖ, ମୁଇଁ ଡାକି ରହିଛେ।